ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା, ପଣ୍ଡାଷ୍ଠ ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଆଜି ହେଇଗଲାନ ଗୁରୁବାର, ଏଟା ଉଠି ଉଠା କରି ପୂଜା ପୂଜି କରି ସାରଲୁନ। ଆଉ ଭିଡିଓଟା ବି ଇହାଦେ ଆରମ୍ଭ କରିଛେଁ, ଆଗରୁ କରମି ବୋଇଲି କରି ନି ପାରିଲିନ ଆଜିକା। ତ ଚାଲୁନ୍, ଆଜି ଭିଡିଓରେ କଣ୍ଟିନ୍ୟୁ ରହୁନ୍, ମୂଳରୁ ଶେଷ ତକ୍ ଦେଖୁନ୍ ଭିଡିଓ। ଭିଡିଓ ଯଦି ଭଲ୍ ଲାଗେ ଲାଇକ୍ କରବେ, ସେୟାର କରବେ, ଯେନ୍ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ଆଜି ହେଇଗଲାନ ତିନ୍ ପାଲି ଗୁରୁବାର, ଯେନ୍ଟା କି ପୁରା ଦେଖୁନ୍ ଦେଖୁନ୍ ତିନ୍ ପାଲି ହେଇଗଲା। ଦେଖୁନ୍, କାର୍ତ୍ତିକ ମାସ୍ ଜଲ୍ଦି ଯାଏନି ଟିକେ, ଯାଏସି, ବାକି ଟିକେ କମ୍ ଯାଏସି। ବାକି ମଗଶିର୍ ମାସ୍ ନିକେ ଏତେ ଜଲ୍ଦି ଟାଇମ୍ ପଲେଇ ଯାଏସି ଯେ ନି କହୁନ୍। ଏଦେ ଆରମ୍ଭ ହେଇଥିଲା ମଗଶିର୍ ପହେଲା ପାଲି ଗୁରୁବାର, ତାପରେ ଦୁଇ ପାଲି, ଦେଖୁନ୍ ଦେଖୁନ୍ ଏଦେ ତିନ୍ ପାଲି ହେଇଗଲା। ତ ଇଟା ହଉଛେ ମଡ଼ା ପିଠା ପାଲି, ଯିଏ ଯେନ୍ଟା କରି ପାରଲା ତାମାନେ ଇ ପାଲିରେ। ବୋଇଲେ ଚାଲୁନ୍, ଆଜି କାଣା କାଣା କରୁଛୁଁ ଗୁରୁବାର ଦିନ, ଭିଡିଓରେ ରହୁନ୍, କଣ୍ଟିନ୍ୟୁ ରହୁନ୍। ଆରୁ ଦେଖୁନ୍, ମୂଲରୁ ଶେଷ ତକ୍ ପୁରା ଭିଡିଓ ଦେଖିବେ। ବୋଇଲେ ଚାଲୁନ୍। ତ ଦେଖୁନ୍ ଦେଖୁନ୍ ତିନ୍ ପାଲି ଗୁରୁବାର ବି ପଲେଇ ଗଲାନ। ଏଦେ ଆର ପାଲି ଗଲେ ଲାଷ୍ଟ ପାଲି ସରିଯିବା ଗୁରୁବାର। ତ ମଗଶିର୍ ମାସ୍ ବହୁତ ଦିନ ଛୋଟ୍ ବୋଲିକରି ନିକେ ଜଲ୍ଦି ପଲେଇ ଯାଉଛେ ଭଲିଆ ଲାଗୁଛେ। ଆଉ ଇ ମଗଶିର୍ ମାସ୍ ଦିନ ନିକେ ଜଲ୍ଦି ଜଲ୍ଦି ପଲାସି। ତ ଚାଲୁନ୍, ଭିଡିଓରେ ରହୁନ୍, ଆଜି କାଣା କାଣା ବନାମୁ, କାଣା କାଣା କର୍ମା ଯେ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଅଧାତିଆ ରନ୍ଧା ସରଲାନ। ଇଟା ଟିଫିନ୍ର ଲାଗି ଆଜି ବାଇଗନ୍ ବରା କରଛୁଁ। ଇଟା ଆମର୍ ଗଛର୍ ବାଇଗନ୍, କାଲି ତୁଲି ଆନିଥିଲି ନିକେ, ସେଟା ବାଇଗନ୍ ବରା କରଛୁଁ। ଆଉ ଯେ ଇଟା ଆଜି ଭେଣି ଖଟା କରଛୁଁ, କରଡି ଦେଇକରି, ପାତଲଘଣ୍ଟା ଦହି ଦେଇକରି। ଆଉ ଦହି ବାଇଗନ୍ ଟିକେ କରଛେଁ, ଯେନ୍ଟା କି ନୁନ୍ ନୁନା ସବୁ ଗୁଣ୍ ଗୁଣା ଦେଲେନ, ଖାଲି ପରଝିବାର ଅଛେ। ଆଉ ଦାଏଲ୍ ହେଇଗଲାନ, ଦାଏଲ୍ ବି ପରଝିମି। ଆଉ ଆଜି କରିଛୁଁ ମୁନଗା ବଡ଼ି ଦେଇକରି, ଭଲ୍ ବଡ଼ି ଦେଇକରି ନିକେ ଇଟା ବେସର କରିଛୁଁ ଆଜିକା। ଆଉ ଯେ ଖିରି ହେଇଗଲାନ। ତ ଏତେ ଜିନିଷ୍ ହେଲାନ, ଆଉ ତରକାରୀ ଅଛେ, ଶାଗ୍ ଅଛେ, ନି ସରବା ତ ବେଲେ ଆଉ ଭଜା ଅଛେ, କଦଲୀ ଭଜା ଅଛେ। ତ ଭାତ୍ ପାଏନ୍ ବି ଇଆଡ଼େ ବସେଇ ଦେଇଛେଁ। ଆଉ ମଡ଼ା ପିଠାଟା ଲେଟ୍ ଲାଗ୍ସି ବୋଇଲେ ଚାଲୁନ୍, ମଡ଼ା ପିଠାଟା ଆଗ କର୍ମା, ତାର୍ ପରେ ଯେ ବାକି ଫେର୍ ରନ୍ଧା ବଢ଼ା କର୍ମି। ତ ଇଟା ତରକାରୀ ଲାଗି ବି ଆଜି ସିଝେଇ ଦେଇଛେଁ ପାତଲଘଣ୍ଟା, କାଜୁ ଆଉ ଅଦା କରି। ତ ଆଜି ଟିକେ ଅଲଗା କରି କର୍ମି ତରକାରୀ। ତ ଇଟା ତରକାରୀ ବସେଇ ଦେଇଛେଁ, ଆଉ ଟିକେ ହେବା, ନି ହେବା ଖାଲି। ତ ଫୁଟୁଛେ। ଇହାଦେ ରନ୍ଧାବଢ଼ା ସବୁ ସରିଲାନ। ଆଉ ଇଟା ହଉଛେ ଭାଜି ଶାଗ୍, ଆଜି ବାଇଗନ୍ ଟିକେ ଦେଇକରି ରାନ୍ଧିଛେଁ। ଆଉ ଆମର୍ ଇଟା ହଉଛେ ତରକାରୀ, ଯେନ୍ଟାକି ମିକ୍ସ କରି କରି ରାନ୍ଧିଛେଁ। ଆଉ ଖିରି ହେଇଗଲାନ ରେଡି, ଦହି ବାଇଗନ୍, ତାପରେ ଆମର୍ ହେଇଗଲାନ ବରି, ମୁନଗା, ବାଇଗନ୍ ବେସର ବୋଇଲେ ଗୁରସ୍ ଦେଇକରି। ଆଉ ଇଟା ହଉଛେ ଦାଏଲ୍, ଆଉ ଇଟା ହଉଛେ ଭେଣି ଖଟା। ଆଜି ଆମେ ଆମିଲ୍ ନାଇଁ ରାନ୍ଧିନ। ଆଉ ଇଟା ଆମର୍ ଭାତ୍ ବି ରେଡି ହେଇଗଲାନ। ଆଉ ଗୁଟେ ଜିନିଷ୍ ଯେନ୍ଟାକି ବେଶୀ, ଇଟା ହଉଛେ ମଡ଼ା ପିଠା। ତ ମଡ଼ା ପିଠା କରବାକେ ଆଜି ଆମକୁ ବହୁତ ଟାଇମ୍ ଲାଗିଗଲା ପୁରା। ଦିନେ ଦିନେ କାଁ ହେଲା ଯେ ହେନ୍ତା ହେଇଯାଏସି ବୋଇଲେ ବହୁତ ଟାଇମ୍ ପୁରା ଲାଗଲା। ମଡ଼ା ପିଠା ହଉଛେ ଆଘ ଅସଲ୍ ତାର୍ ମାନେ। ତ ରନ୍ଧା ସରଲାନ, ଇହାଦେ ଭୋగ్ ଭୁଗା ଲଗେଇଦେମୁନ, ଠିକ୍ ଟାଇମ୍ ବି ହେଇଛେ, ଜଲ୍ଦି ସରଲା ବି। ଖାଲି ମଡ଼ା ପିଠାଟା ଖାଲି ଏକ୍ସଟ୍ରା ପୁରା ବହୁତ ଟାଇମ୍ ନେଇଗଲା। ଆଜି ବେଶୀ ଭିଡିଓ ଲମ୍ବା ନି ହେଇନ, ଛୋଟ୍ଟେ ଭିଡିଓ ହେଇଛେ। ତ ଗୀତ୍ ଗାଏଲାଟା ନି ନାଇଁ କରିନ ମୁଇଁ, ତାମାନେ ଯାଇଥିଲି ଗୁଟେ ଠାନ୍କେ ବୋଇଲେ ନାନୀ ଗାଇ ଦେଇଥିଲେ ନ, ବୋଇଲେ ସେଥିର ଲାଗି ଆର୍ ଭିଡିଓ ନି କରିନ ଗାଏଲାଟା, ବୋଇଲେ ହେଥିର୍ ଲାଗି ଛୋଟ୍ଟେ ଭିଡିଓ ହେଲା। ତ ଇନ ବି ଇଟା ଖାନା ପିନା ବୋଇଲେ ପୂଜା ପୂଜି ସରଲା ଯେନ୍ତା, ଇଟା ଖାନା ପିନା ଦୁଇ ଜଣ କରୁଛନ୍, ସମସ୍ତେ ଖାଇ ସାରଲେନ। ତ ଭିଡିଓକେ ଇନ ଏଣ୍ଡ କରଛେଁ, ଛୋଟ୍ ଭିଡିଓଟେ, ଦେଖବେ ଯେନ୍ତା କଲେ ବି ପୁରା ଲାଷ୍ଟ ତକ୍।